ନମସ୍କାର, ନୀତା ସିଲେଇ ଚ୍ୟାନେଲ୍‌କେ ସମସ୍ତଙ୍କେ ସ୍ୱାଗତ ଜଣାଉଛେଁ। ଆଜି ଆମେ 36 ସାଇଜ୍‌ର ସିଙ୍ଗଲ୍ କଟୋରୀ ବ୍ଲାଉଜ୍‌ର କଟିଂ କର୍ମା। ଆଗରୁ ତ ଆମେ 32 ସାଇଜ୍‌ର ସିଙ୍ଗଲ୍ କଟୋରୀ ବ୍ଲାଉଜ୍‌ର କଟିଂ କରିସାରିଛୁଁ। ଯେନ୍ ମାନେ ନେଇ ଦେଖି, ଡେସ୍କ୍ରିପସନ୍‌ରେ ଲିଙ୍କରେ ଦିଆଯାଇଛେ, ଯାଇକିନା ଦେଖିନଉନ୍। ବ୍ଲାଉଜ୍‌କେ ଟୁ ଫୋଲ୍ଡ କରିକିନା ରଖିଦେବେ ଆଉ ବ୍ଲାଉଜ୍‌ର ଲେନ୍ଥ ଯେତ୍କି ନେବା ଲାଗି ଚାହୁଁଥିବେ, ସେନୁ 1 ଇଞ୍ଚ ପ୍ଲସ୍ କରିକିନା ନେଇଯିବେ। ଯଦି ସାଧା ବ୍ଲାଉଜ୍ କରୁଛନ୍, ତାହେଲେ 1.5 ଇଞ୍ଚ ଏକ୍ସଟ୍ରା ନେବେ। ସୋଲଡର ପାଖରେ 5.5 ଇଞ୍ଚ ନେଇଯାଇଛେଁ, ଆର୍ମହୋଲ୍ ବି 5.5 ଇଞ୍ଚ ନେଇଯାଇଛେଁ। ଆଉ ଚେଷ୍ଟ ହଉଛେ ଆମର୍ 36ର ଚାର୍ ଭାଗର ଭାଗେ ହେଲେ 9 ଇଞ୍ଚ ହଉଛେ, ଆରୁ 2 ଇଞ୍ଚ ଆମର୍ ଏକ୍ସଟ୍ରା। ଅଣ୍ଟା ହଉଛେ 32 ଇଞ୍ଚ, ତାକେ ଚାର୍ ଭାଗର ଭାଗେ କଲେ 8 ଇଞ୍ଚ ହେବା, ଆରୁ ଆମର୍ 3 ଇଞ୍ଚ ଆମର୍ ଏକ୍ସଟ୍ରା। ଏଠି ଗୁଟେ ମାର୍କ ଦେଇଦେବେ। 1 ଇଞ୍ଚ ହଉଛେ ଆମର୍ ଡାଣ୍ଟରେ ଯିବା, ଆର୍ 2 ଇଞ୍ଚ ହଉଛେ ଆମର୍ ଲୁଜ୍ ଟାଇଟ୍ କରବା ଲାଗି। ଆର୍ମହୋଲ୍ ପାଖରେ କର୍ଣ୍ଣର ଜାଗାରେ 1 ଇଞ୍ଚରେ ଗୁଟେ ମାର୍କ ଦେବେ, ଆଉ ଯେନ୍ ଆର୍ମହୋଲ୍ ଦେଖୁଛନ୍, ଇ ଜାଗାକେ ଆମେ ଟେପ୍‌ରେ ଟୁ ଫୋଲ୍ଡ କରିଦେମା, ଆର୍ ଗୁଟେ ମାର୍କ ଦେଇଦେମା। ଯେନ୍ ମାର୍କ ବାହାରିବା, ଇ ମାର୍କରୁ ଆମର୍ ଆର୍ମହୋଲ୍‌ର ଯେନ୍ ମାର୍କ ହେଇଛେ, ସେଟାକେ ଆମେ ମିଶେଇଦେମା। ପିଠି ପାଖରେ ଆପଣମାନେ ଯେତ୍କି ରଖବା ଲାଗି ଚାହୁଁଥିବେ, ସେନୁନୁ ଆମେ 1 ଇଞ୍ଚ ଏକ୍ସଟ୍ରା ନେମା, ଆଉ ଯଦି ସାଧା ବ୍ଲାଉଜ୍ ନଉଥିବେ, 1.5 ଇଞ୍ଚ ଏକ୍ସଟ୍ରା ନେବେ। ସୋଲଡର ପାଖରେ ତ ଟୋଟାଲ୍ ଆମର୍ 5.5 ଇଞ୍ଚ ନେଇଥିଲା, ଆମେ 1.5 ଇଞ୍ଚରେ ଗୁଟେ ମାର୍କ ଦେମା, ତଲେ ଆମେ 2.5 ଇଞ୍ଚରେ ଗୁଟେ ମାର୍କ ଦେମା, ଆଉ ତାକେ ଆମେ ବକ୍ସ ଭଲିଆ କରିଦେମା। ବକ୍ସ ଭଲିଆ କରିଦେଇ ସାରିଲା ପରେ ଯେନ୍ତା ସେପ୍ କରବା ଲାଗି ଚାହୁଁଥିବେ, ହେନ୍ତିକିନା ମାର୍କିଂ କରିଦେବେ ଆରୁ କାଟିଦେବେ। ଇଟା ତ ବ୍ୟାକ୍ ପାର୍ଟ ଆମର୍ ବାହାରି ଯିବା। ବ୍ୟାକ୍ ପାର୍ଟର କଟିଂ ସରଲା ପରେ ଇତାକେ ତାର୍ ଉପରେ ରଖବେ ଆରୁ ତିନ୍ ସାଇଡ୍ ଆଡ଼ୁ ଯେନ୍ ଯେନ୍ ଜାଗାରେ ଦେଖଉଛେ, ସେ ଆଡ଼ୁ ସବୁ ମାର୍କିଂ କରିଦେମା। ମାର୍କିଂ କରି ସାରଲା ପରେ ବ୍ଲାଉଜ୍‌ର ବ୍ୟାକ୍ ଲେନ୍ଥ ଯେତ୍କି ଥିବା, ସେନୁ ଆମେ 2 ଇଞ୍ଚ କମ୍ କରିକିନା ଗୁଟେ ମାର୍କିଂ ଦେମା। ସେଟା ହଉଛେ ଆମର୍ ଏପେକ୍ସ ପଏଣ୍ଟ ବାହାରିବା, ଇ ଜାଗାରୁ ଆମର୍ ଭି ପଟି ଜଏଣ୍ଟ ହେବା। ତ ମାର୍କ କରିଦେଲା ପରେ ଆମେ ତାକେ ସିଧା ସିଧା ଗାର୍ ଘିଚିଦେମା। ଆର୍ ଆମର୍ ଯେନ୍ 2 ଇଞ୍ଚ ଥିଲା, ସେଟା ବି ଆମେ ମାର୍କିଂ କରିଦେମା। ବ୍ୟାକ୍ ପାର୍ଟରୁ ଫ୍ରଣ୍ଟ ପାର୍ଟର ଆର୍ମହୋଲ୍‌ରେ ଟିକେ ହାଫ୍ ଇଞ୍ଚ ଡାଉନ୍ ହେସି, ତ ସେନେ ଆମେ ମାର୍କ କରିଦେମା। ଆଉ ଯେନ୍ତା ଗୋଲ୍ ଅଛେ, ହେନ୍ତି ଗୋଲ୍ ସେପ୍ ତାକେ ଦେଇଦେମା। ଦେଇ ସାରଲା ପରେ ଚେଷ୍ଟ ତ ଅଛେ ଆମର୍ 9 ଇଞ୍ଚ, 9 ଇଞ୍ଚରେ ଗୁଟେ ମାର୍କ କର୍ମା। ଆର୍ ଆମର୍ ବ୍ୟାକ୍ ପାର୍ଟର ଲେନ୍ଥ ଇ ଜାଗାରେ ଫ୍ରଣ୍ଟ ନେକ୍ ଯେତ୍କି ଥିବା, ସେନେ ଗୁଟେ ମାର୍କ ଦେଇଦେମା। ନେକ୍‌ର ଲେନ୍ଥ ଯେତ୍କି ରଖବା ଲାଗି ଚାହୁଁଥିବେ, ସେନେ ମାର୍କ ଗୁଟେ କରିଦେବେ ଆଉ 2 ଇଞ୍ଚ ଡାଉନ୍ କରିଦେବେ ଆଉ ସୋଲଡର ପାଖରେ ତାକେ ଜଏଣ୍ଟ କରିଦେବେ। ଇ ଜାଗାରେ ଫ୍ରଣ୍ଟର ନେକ୍ ଯେନ୍ତା ରଖବା ଲାଗି ଚାହୁଁଥିବେ, ହେନ୍ତିକିନା ସେପ୍ ଦେଇଦେବେ। ଯଦି ସ୍କୋୟାର ରଖବା ଲାଗି ଚାହୁଁଥିବେ, ଏନ୍ତିକିନା ହିଁ ଛାଡ଼ିଦେବେ। ଆର୍ମହୋଲ୍ ପାଖରେ ଟେପ୍ ରଖିକିନା 3 ଇଞ୍ଚରେ ଗୁଟେ ମାର୍କ ଦେମା। ଆରୁ ଇ ସାଇଡ୍ ଆଡ଼ୁ 2 ଇଞ୍ଚ ଛାଡ଼ିକିନା ଆମେ 4.5 ଇଞ୍ଚରେ ଗୁଟେ ମାର୍କ କରିଦେମା। ଇ ମାର୍କରୁ ଇ ମାର୍କ ଆଉ ନେକ୍‌ର ଯେନ୍ ଆମେ ଗୋଲ୍ କରିଛୁଁ, ସେଟାକେ ଆମେ ମିଶେଇ ଦେମା। ଇଟା ଆମର୍ ଏସ୍ ପଟି ବାହାରିଗଲା। ଇ ଯେନ୍ ଆମର୍ ଏପେକ୍ସ ପଏଣ୍ଟର ଗାର୍ ଦେଖୁଛନ୍, ସେଟାକେ ଆମେ ସିଧା ସିଧା ଆଗକେ ଟିକେ ବଢ଼େଇ ଦେମା। ଇ ତଲୁରୁ ଆମେ 3 ଇଞ୍ଚରେ ଗୁଟେ ମାର୍କ ଦେମା। ଇ ଜାଗାରେ ଆମର୍ ବେଲ୍ଟ ଲାଗ୍‌ବା। ଭି ପଟି ବାହାର କରିଦେମା। ଯେନ୍ 3 ଇଞ୍ଚରେ ମାର୍କ ଦେଲା, ସେଟାକେ ସିଧା ସିଧା ଗାର୍ ଏନ୍ତିକିନା ଲମେଇ ଦେମା। ଆର୍ ଇ ସାଇଡ୍‌ରୁ ବି ଆମେ 4 ଇଞ୍ଚରେ ଗୁଟେ ମାର୍କ ଦେମା। ମାର୍କ ଦେଇ ସାରଲା ପରେ ଇ ମାର୍କ ଆଉ ଇ ଯେନ୍ କଟୋରୀ ଦେଖୁଛନ୍, ସେ ପାଖରେ ଗୁଟେ ମାର୍କ ଅଛେ, ସେଟାକେ ମିଶେଇକିନା ଲାଷ୍ଟ ତକ୍ ଆମେ ଗାର୍ ଘିଚି ଦେମା। ଟିକେ ଡାଉନ୍ କରିକିନା ଗାର୍ ଘିଚବେ। ଇଟା ଆମର୍ ଭି ପଟି ବାହାରିଗଲା। ଏବେ ଆମେ କଟୋରୀକେ କାଟିଦେମା ଆରୁ ଏକ୍ସଟ୍ରା ବଡ଼ କର୍ମା। ଯେନ୍ ଯେନ୍ ମାର୍କ ଦେଖୁଛନ୍, ସବୁ ତ ଆମେ ମାର୍କିଂ ହେଇଗଲା, ଏବେ ଆମେ ତାକେ କାଟିଦେମା। ଏସ୍ ପଟି ଆଉ ଭି ପଟି ତ ଦେଖୁନ୍ ବାହାରିଗଲା, ଇଟାକେ ଆମେ ସାଇଡ଼୍ କରିଦେମା। ଆଉ ବାକି ଯେନ୍ କପଡ଼ା ବଚିଥିଲା, ଆମେ ତାକେ ଫୋର୍ ଫୋଲ୍ଡ କରିକିନା ଫୋଲ୍ଡ କରିଦେମା। ଦେଖୁନ୍, ଗୁଟେ ସାଇଡ଼୍ରେ ଖୁଲା ହେଇଛେ ଆର୍ ଗୁଟେ ସାଇଡ଼୍ରେ ବନ୍ଦ ହେଇଛେ। ହାତ୍ର ଲେନ୍ଥ ଯେତ୍କି ରଖବା ଲାଗି ଚାହୁଁଥିବେ, ସେନେ ଗୁଟେ ମାର୍କ କରିଦେବେ। ଯଦି ସାଧା ବ୍ଲାଉଜ୍ କରିଥିବେ, 1.5 ଇଞ୍ଚ ଏକ୍ସଟ୍ରା ନେବେ। ମାର୍କ କରିକିନା ସିଧା ସିଧା ଗାର୍ ଘିଚିଦେମା। ଆରୁ 2ରୁ 2.5 ଇଞ୍ଚରେ ଆମେ ଗୁଟେ ମାର୍କ ଦେମା, ଆର୍ ତାକେ ବି ଆମେ ସିଧା ସିଧା ଗାର୍ ଘିଚିଦେମା। ଇଟା ଆମେ 2 ଇଞ୍ଚ ଇଥିର୍ ଲାଗି ଡାଉନ୍ କରସୁଁ ଯେ ହାତ୍ ପାଖରେ ଆମର୍ ଡାଉନ୍ ହେବା। ହାତ୍ର ମୋହରି ଯେତ୍କି ଥିବା, ସେଟାକେ ଦୁଇ ଭାଗ କରିଦେବେ, ଗୁଟେ ମାର୍କ ଦେଇଦେବେ, ଆର୍ 2 ଇଞ୍ଚ ଆମର୍ ଏକ୍ସଟ୍ରା ନେମା ଲୁଜ୍ ଟାଇଟ୍ କରବା ଲାଗି। ଇ ଯେନ୍ ଆମେ 2 ଇଞ୍ଚରେ ଗୁଟେ ଡାଉନ୍ କଲା, ସେ ଜାଗାରୁ ଆମର୍ ହାତ୍ର ଲେନ୍ଥ ଯେତ୍କି ଥିବା, ସେ ଜାଗାରେ ଟେପ୍କେ ଏନ୍ତିକିନା ତେର୍ଛା ରଖିଦେବେ ଆଉ ସିଧା ସିଧା ଗାର୍ ଘିଚିଦେବେ। ଆର୍ 2 ଇଞ୍ଚ ଆମର୍ ଏକ୍ସଟ୍ରା ନେବେ ଲୁଜ୍ ଟାଇଟ୍ କରବା ଲାଗି। ସିଧା ସିଧା ଗାର୍ ଘିଚି ସାରଲା ପରେ ଆମର୍ ହାତ୍ର ସେପ୍ ଦେଇଦେମା ଆରୁ ମାର୍କିଂ କରିଦେମା। ମୁଇଁ ଯେନ୍ତା କିନା କରୁଛେଁ ହେନ୍ତିକିନା କରବେ ବୋଇଲେ ଆପଣଙ୍କର୍ ହାତ୍ ବି ବହୁତ ବଢ଼ିଆ ସେ କଟିଂ କରିପାରବେ। ମାର୍କିଂ ତ ହେଇଗଲା, ଏବେ ତାକେ ଆମେ କାଟିଦେମା। ଏବେ ଆମେ କଟୋରୀକେ ବଡ଼ କର୍ମା। କଟୋରୀ ବଡ଼ କଲା ବେଲେ କପଡ଼ାକେ ଦେଖୁନ୍, ଯେନ୍ ଆଡ଼େ ଏନ୍ତି କରି ପାଆଁଲୁ ଥିବା, ସେଆଡ଼େ ହିଁ କଟୋରୀକେ ଏନ୍ତି କରି ରଖ୍ବେ ଆରୁ କଟିଂ କରବେ। ବଢ଼ାଲା ବେଲକେ ଆମେ କାଁ କର୍ମା, ଇ ଯେନ୍ ହାଫ୍ ସର୍କଲ୍ ଦେଖୁଛନ୍, ସେ ଜାଗାରେ ଆମେ, ଇଟା ଆମର୍ ନେକ୍ ପଏଣ୍ଟରେ ରହେବା, ତ ଇ ସାଇଡ଼୍ରୁ ଆମେ ହାଫ୍ ଇଞ୍ଚ ଆରୁ ଆର୍ ଗୁଟେ ସାଇଡ଼୍ରୁ ବି ଆମେ ହାଫ୍ ହାଫ୍ ଇଞ୍ଚ ଦୁଇ ଆଡ଼େ ବଢ଼େଇଦେମା। ତଲ୍କେ ଆମେ 1 ଇଞ୍ଚରେ ବଢ଼ାମା ଆର୍ ଇ ଦୁଇ ସାଇଡ଼୍ରୁ ଆମେ 1.5 1.5 ଇଞ୍ଚରେ ମାର୍କିଂ କରିଦେମା। ଯେନ୍ ଜାଗାରେ ଆମେ ମାର୍କିଂ କଲା, ସେଟାକେ ଆମେ ଜଏଣ୍ଟ କରିଦେମା। କରି ସାରଲା ପରେ ଦେଖୁନ୍, ଗୁଟେ ସାଇଡ଼୍ ଆମେ ସିଧା ସିଧା ଗାର୍ ହେଇଛେ, ସେ ଜାଗାରେ ଆମେ କାଞ୍ଚ ପଟି ଲାଗ୍ସି, ସେ ଜାଗାରେ ଆମେ 1.5 ଇଞ୍ଚ ଉପରକେ ଗୁଟେ ମାର୍କ କରିଦେମା। ମାର୍କ କରି ସାରଲା ପରେ ହେ ମାର୍କରୁ ଯେନ୍ ତଲେ ଗାର୍ ଦିଶୁ, ସେଟାକେ ଆମେ ମିଶେଇଦେମା। ମିଶେଇକିନା ଆଗ ଗାର୍ ମାର୍କିଂ କରିଦେମା। ମାର୍କିଂ ତ ହେଇଗଲା, ଏବେ ଆମେ ତାକେ କାଟିଦେମା। ଦେଖୁନ୍, ଏନ୍ତିକିନା କାଟିଦେବେ। ଦେଖୁନ୍, କେତେ କଟୋରୀ ବଡ଼ ହେଇଯାଇଛେ। ଏନ୍ତିକିନା କଟୋରୀକେ ବଡ଼ କରାଯାଏସି। ଇ ସାଇଡ଼୍ରେ ଆମେ କାଁ କର୍ମା, 3.5 ଇଞ୍ଚରେ ଗୁଟେ ମାର୍କ ଦେମା ଆଉ 4.5 ଇଞ୍ଚରେ ଗୁଟେ ମାର୍କ ଦେମା। ଇଟା ଆମର୍ ଡାଁଟ୍ ହେବା। ଡାଁଟ୍ ହେଲା ପରେ କଟୋରୀ ହେନ୍ତି ଦିସ୍ବା। ତ ଦୁଇଟା ଡାଁଟ୍ ଯେନ୍ ପଡ଼ଲା, ସେ ମିଡ଼ିଲ୍ରେ ବି ଆମେ କଇଁଚିରେ ଟିକେ କଟ୍ ଲଗେଇଦେମା। କଟ୍ ଲଗେଇଦେଲେ ବହୁତ ଇଜି ହେବା ଆମେ ଡାଁଟ୍ ଦେବା ଲାଗି। ଦେଖୁନ୍, ସବୁ ପାର୍ଟ ମାନେ ଆର୍ ଥରେ ଆମେ ଦେଖିଦେମା। ଇଟା ବ୍ୟାକ୍ ପାର୍ଟ, ଇଟା ହଉଛେ ଆମର୍ ଏସ୍ ପଟି, ଇଟା ଭି ପଟି, କଟୋରୀ, ଲାଷ୍ଟରେ ଆମର୍ ହାତ୍ର କଟିଂ। ସବୁ ତ କଟିଂ ହେଇଗଲା। ଦେଖୁନ୍, ଏନ୍ତି କେତେ ସହଜ ଉପାୟରେ ଆମେ ବ୍ଲାଉଜର କଟିଂ କରିଦେଲା କମ୍ ସମୟରେ। ମୋର୍ ଶିଖାବାଟା ଯଦି ଆପଣମାନକେ ଭଲ୍ ଲାଗୁଥିବା, ତାହେଲେ ଲାଇକ୍ କରୁନ୍, ସେୟାର କରୁନ୍। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବା ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ରହିଲି, ନମସ୍କାର।